ନମସ୍କାର ଦୋସ୍ତ, ରଣା ଭାଇ ଆୟୁର୍ବେଦିକ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ମୁଇଁ ଆପଣମାନକେ ଦେଖୁଛେଁ, ଗଛ ସହିତ ପହଚାନ କରୁଛେଁ ଆମର ପଲାଶ ଗଛର ମୋହିନୀ ଶକ୍ତିର ବିଷୟରେ। ଆଉ ଆଗରୁ ମୁଇଁ ଆପଣମାନକେ ଗୁଟେ ଭିଡିଓ ଅପଲୋଡ କରିଛେଁ, ଯେନ୍ଟା କି ମୋହିନୀ ଶକ୍ତି ସାଧନାର ବିଷୟରେ, ଯେନ୍ଟା କି ମନ୍ତ୍ର ଦ୍ୱାରା ଆପଣମାନକେ କହିଛେଁ। ତ ଇଟା ଆଜି ଆମେ ଜାଣମା ବିନା ମନ୍ତ୍ରରେ କେନ୍ତା କରି ଆମେ ମେଡିସିନ ବନେଇ ପାରମୁ। ତ ଦେଖୁନ୍, ଆପଣମାନେ ଦେଖିପାରୁଥିବେ ଗଛ। ତ ଆପଣମାନେ କାଣା କରବେ, ଏଇ ପଲାଶ ଗଛକେ ଅଶ୍ୱିନୀ ନକ୍ଷତ୍ର କିମ୍ବା ରୋହିଣୀ ନକ୍ଷତ୍ରରେ ସକାଲୁ ଶୁଚିମନ୍ତ ହେଇକରି, ଗାଧେଇ କରି ତାର୍ ଚେର୍ ଟିକେ ଆଣବେ। ଆଉ ସେ ଚେର୍ ଟିକେ ଆଣବେ, ଚେର୍କେ ଭଲ୍ ଭାବେ ଶୁଖେଇ ଦେଇକରି ଗୁଟେ ଡେଉଁରିଆରେ ଭରି କରି ଆପଣମାନେ କାଣା କରବେ, ବାହୁରେ ବାନ୍ଧବେ। ବାହୁରେ ବାନ୍ଧବା ଦ୍ୱାରା କାଣା ହେବା, ନାଇକା ବଶୀଭୂତ ହେବା। ଏଟାକି ଆମ ଯେକୌଣସି ସ୍ତ୍ରୀ, ଯେକୌଣସି ଟୁକେଲ୍ କି ଆପଣମାନେ ବଶୀଭୂତ କରିପାରବେ। ଆପଣମାନେ ଯଦି ବାନ୍ଧି କରି ତାର୍ ପାଖ୍କେ ଯିବେ, ଯାହାକି ଆପଣଙ୍କର ଇଣ୍ଟରେଷ୍ଟ ଅଛେ କିମ୍ବା ଚାହୁଁଛନ୍, ସେ ଆପଣମାନକେ ଚାହୁଁଛେ, ଦୁଇ ଜଣ କହି ନାଇଁ ପାରୁଛନ୍, ଇ ସବୁ ଜିନିଷ୍ ଲାଗି ଆପଣ ତାର୍ ସାଙ୍ଗେ ଟିକେ ଜଷ୍ଟ ଟିକେ ଆଲାପ କରବାର୍ ପଡ଼ବା, କଥା ହେବେ, ଟିକେ ମଉଜ ମଜଲିସ୍ କଥା ହେବେ ବୋଇଲେ ଆପଣମାନଙ୍କର ଦୁଇ ଜଣଙ୍କର ପ୍ରେମଟା ହେଇଯିବା। ତ ଆଜି ଆମେ ଜାଣଲା ପଲାଶରେ ବିନା ମନ୍ତ୍ରରେ କେନ୍ତା କରି ମୋହିନୀ ଶକ୍ତିର ମେଡିସିନ ବନାବେ। ତ ଆପଣମାନକେ ଅଶ୍ୱିନୀ ନକ୍ଷତ୍ର ଆଉ ରୋହିଣୀ ନକ୍ଷତ୍ରରେ ଆନବାକେ ପଡ଼ବା। ଏ ଦୁଇଟା ଦିନେ ଯେବେ ବି ଆପଣମାନେ ଆନିକରି ପଲାଶ ଗଛ ତାର ବୃକ୍ଷର ଜଡ଼କେ ଆନବେ, ଯେନ୍ଟାକି ମୂଲ ଚେର୍, ସେଟାକେ ବାନ୍ଧବେ ବାହୁରେ, ଦକ୍ଷିଣ ବାହୁରେ ବାନ୍ଧବେ। ତ ଫ୍ରେଣ୍ଡ, ଆଜି ଆମେ ଜାଣଲା ପଲାଶ ଗଛର ମୋହିନୀ ଶକ୍ତିର ବିଷୟରେ। ମୋର୍ ଭିଡିଓ ଯଦି ଆପଣମାନକେ ଭଲ୍ ଲାଗୁଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ବେଶୀରୁ ବେଶୀ ଟିକେ କମେଣ୍ଟ କରବେ, ଆପଣମାନେ କମେଣ୍ଟ କରବାର୍ ଭୁଲି ଯାଉଛନ୍। ଆଉ ସେୟାର କରବେ ଟିକେ। ରହିଲି, ନମସ୍କାର।